ଆମେ ଇହାଦେ ଅଛୁଁ ଜାତୀୟ ରାଜପଥ 26ରେ। ଛତାମଖନାରୁ ଆଗକେ ଗଲେ ଶଙ୍କର ଭୋଜି ବୋଲି ଜାଗା ଅଛେ, ସେଇ ଜାଗାରେ ଅଛୁଁ। ଆଉ ଇ ଜାଗାରେ ରାସ୍ତା ରୋକ ଦେଖବାର୍ କେ ମିଲିଛେ। ଆପଣ ଦେଖି ପାରୁଥିବେ, ବହୁତ ସାରା ଆଜ୍ଞା ମାନେ ଇ ଜାଗାରେ ରାସ୍ତା ରୋକ କରିଛନ୍। ତାଙ୍କର ରାସ୍ତା ରୋକ କରବାର କାରଣଟା କାଣା, ସେଟା ବିସ୍ତାର ଭାବରେ କଥା ହେମା। ଇହାଦେ କିଛି ଆଜ୍ଞା ଅଛନ୍। କାଁ ହେଲା ଯେ ଆପଣ ରାସ୍ତା ରୋକ କରିଛନ୍? ଆଜ୍ଞା, ମୋର୍ ନାଁ ସୁଦାମ ନନ୍ଦ। ସେଟା ମୋର୍ କାକା ଏ। କାଲ୍ ବାଇକ୍ ରଙ୍ଗ ସାଇଡ୍‌ରେ ଆସିକରି ମୋର୍ କାକାକେ ପିଟି ଦେଲା, ତାଙ୍କର ଡେଥ୍ ହେଇଗଲା, ବାଇକ୍ ବାଲା। ଆକ୍ସିଡେଣ୍ଟ ଘଟଣା? ହଁ, ଆକ୍ସିଡେଣ୍ଟ ଘଟଣା। ଆର୍ ଆମର୍ ଦାବି ହଉଛେ, ସେ ଆମର୍ ତାକର୍ ଚାରିଟା ଝିଅ ଅଛନ୍, ତାକର୍ ଚାରିଟା ଝିଅର ପଢ଼ାପଢ଼ି ବାବଦରେ ସରକାର ବୁଝବୁନ୍, ଆର୍ ତାକର୍ ପରିବାର ଚଲାବାର୍ ଲାଗି ନିକେ ଆଜ୍ଞା 50 ଲାଖ ଟଙ୍କା ଦଉନ୍। ଦେଖିପାରୁଥିବେ, ରାଜରାସ୍ତାରେ ଇହାଦେ ମର ଶରୀରକେ ରଖିକରି ରାସ୍ତା ରୋକ କରିଛନ୍ ତାଙ୍କର ପରିବାରବାସୀ ଆଉ କିଛି ଅଞ୍ଚଳର ଲୋକମାନେ। କାଣା ହେଇଥିଲା ଆଜ୍ଞା, ବିସ୍ତାର ଭାବରେ ଟିକେ? ମୋର୍ ନାଁ ଲକ୍ଷ୍ମୀନାରାୟଣ କର୍ମୀ। ଇନେ ଆମର ଚତୁର୍ଭୁଜ ନନ୍ଦ ରାସ୍ତାରେ ଆସୁଥିଲେ, କାଲି ସନ୍ଧ୍ୟାରେ ଆସୁଥିଲେ ଗୋଟେ ବାଇକରେ, ଆମର ଇ ବରଗଡ଼ ପଟୁ ବଲାଙ୍ଗୀର ପଟକେ ବାଇକ୍ ଚାଲି ଚାଲିକିରି ଆସୁଥିଲେ। ଗୋଟେ ବାଇକ୍‌ଟେ, ସେ ଫୁଲ୍ ମଦ ଖାଇଥିଲା, ଆର୍ ସେ ବି ବରଗଡ଼ ସାଇଡ୍‌ରୁ ଆସୁଥିଲା। ଆଉ ତାକେ ପଛଆଡୁ ଧକ୍କା ଦେଲା ଯେ ସେନେ ତାର ଜୀବନଟା ପଲେଇଗଲା। ଏଟା ସନ୍ଧ୍ୟାରେ ହାରାହାରି 8 ବଜେ ଆଡ଼େ। ବେଲେ ସେ ଆମର ଯାହା ଏଇଟା ବେଲେ ତାହାର ପରିବାର ଯେନ୍ ଅଛନ୍, ସେ କମାଣି ଲୋକ୍ ଏକଲା ନ, ଆର୍ କିଏ ନାଇଁ ନ। ତାର ଟୁକେଲ ଛୁଆମାନେ ଗୁଡ଼ା ଚାରି ପାଞ୍ଚ ଅଛନ୍। କିନ୍ତୁ ସେ ତାର ଯେହେତୁ କମାଣି ଲୋକ୍ ଯେନ୍, ସରକାର ତରଫରୁ ତାହାକେ କିଛି ସହଯୋଗ ମିଲୁ, ପ୍ରତି ମାସେ ସେ ଯେନ୍ ଆମେ ଚାଉଲ ଦେସନ୍ ଯେନ୍ ଖାଦ୍ୟ ସୁରକ୍ଷା ଆଇନରେ, ସେଥିରେ ତାହାକେ ସାମିଲ କରାଯାଉ ଜଲ୍ଦି, ଆର୍ ତାହାକେ ଚାଉଲ ମିଲୁ। ତାପରେ ତାର ଛୁଆମାନେ ପଢ଼ବାର୍ ଯେହେତୁ ଅଛେ ସବୁ ଛୁଆମାନେ, ତାହାକୁ ବି ସରକାର ତରଫରୁ ସହଯୋଗ କରୁନ୍। ତାହାକୁ ଛୁଆମାନେ ସେ ପଢ଼ାବାର ଷ୍ଟେପ୍ ନଉନ୍ ସେ କିଛି ଗୁଟେ। ଏଇଟା ଆମର ଡିମାଣ୍ଡ। ଆରୁ ତାହାକୁ ସେ ଛୁଆମାନଙ୍କର ପଢ଼ା ଲାଗି ପଇସା ପତର କେତେ କେତେ ଡିମାଣ୍ଡ କରୁନ୍। ଆରୁ ଚାର୍ ପାଞ୍ଚଟା ଛୁଆ ଅଛନ୍। କାଲି ସନ୍ଧ୍ୟାରେ ଯେତେବେଲେ ତାଙ୍କର ଆକ୍ସିଡେଣ୍ଟ ହେଲା, ଆକ୍ସିଡେଣ୍ଟ ହେଲା ପରେ କେନ୍ତା ହସ୍ପିଟାଲକେ ନେଇଥିଲେ? ହଁ, ନିଆ ହେଇଥିଲା, ତାକେ ସାଙ୍ଗେ ସାଙ୍ଗେ ହସ୍ପିଟାଲକେ ନିଆ ହେଲା। ଆମ୍ବୁଲାନ୍ସ ଆସଲା, ଆମ୍ବୁଲାନ୍ସକେ ନେଇକିରି ସାଙ୍ଗେ ସାଙ୍ଗେ ହସ୍ପିଟାଲକେ ଦିଆ ହେଲା। ସେନେ ଡକ୍ଟର ତାହାକେ ମରିଗଲା ବୋଲି କହିଲେ। ଦେଖିପାରୁଥିବେ, NH 26ରେ ଅଛୁଁ। ଇଆଡ଼େ ରାସ୍ତାଟା ବ୍ଲକ୍ ହେଇକି ରହିଛେ, ସିଆଡ଼େ ବାଉଁଶ ଲଗେଇ ଦେଇଛନ୍। ନା ସିଆଡ଼ର ଗାଡ଼ି ଇଆଡ଼େ ଯାଉଛେ, ନା ଇଆଡ଼ର ଗାଡ଼ି ସିଆଡ଼େ ଯାଉଛେ। ଟିକେ ଜୁମ୍ କରିକି ଦେଖେଇଦେବେ ସିଆଡ଼େ। ଇହାଦେ ଏଇ ଘଟଣାକେ ଦେଖିକରି ଇନର ପୋଲିସ ପ୍ରଶାସନ ବି ଆସିକରି ପହଞ୍ଚିଛନ୍। ଆଜ୍ଞା ମାନଙ୍କର ସାଙ୍ଗେ କଥା ହେଲା ପରେ ଜଣା ପଡୁଛେ କି ଏଇଟା ଗୁଟେ ଆକ୍ସିଡେଣ୍ଟ ଘଟଣା। ଗଲା କାଲି ସନ୍ଧ୍ୟାର ପାଖାପାଖି 7:30, 8 ବଜେ ଜଣେ ବ୍ୟକ୍ତି ଆସୁଥିଲେ ଆଉ ତାଙ୍କର ଆକ୍ସିଡେଣ୍ଟ ହେଇଗଲା। ଗାଡ଼ିଟେ ଆସିକି ତାଙ୍କୁ ପିଟି ଦେବାନୁ ତାଙ୍କୁ ହସ୍ପିଟାଲକେ ନେଇଥିଲେ। ହସ୍ପିଟାଲରେ ଡକ୍ଟର ତାଙ୍କୁ ମୃତ ଘୋଷଣା କରିଥିଲେ। ମୃତ ଘୋଷଣା କରବାର ଉତାରୁ ଆଜ୍ଞା ମାନେ ସେଇ ତାଙ୍କର କ୍ଷତିପୂରଣ ଦାବି ଲାଗି ଇହାଦେ ରାଜରାସ୍ତାକେ ଉତରିଛନ୍ ଆଉ ଧାରଣା ଦଉଛନ୍, ତାଙ୍କୁ କ୍ଷତିପୂରଣ କିଛି ଦିଆଯାଉ ବୋଲିକିରି। କ୍ଷତିପୂରଣଟା କାଣା ବୋଲି କହୁଛନ୍? କ୍ଷତିପୂରଣ ବୋଲେ ତାର ଯେନ୍ ଛୁଆ ମାନେ ଅଛନ୍, ସେମାନେ ତ ଅସୁବିଧାରେ ରହେବେ ଏଇଛନ୍। ସେଥିର୍ ଲାଗି ତାର ଚାର୍ ପାଞ୍ଚଟା ଯେହେତୁ ଛୁଆ ଅଛନ୍, 40-50 ଲାଖ ଖଣ୍ଡେ ତାହାକୁ ଦିଆଯାଉ ଗଭର୍ଣ୍ଣମେଣ୍ଟ ତରଫରୁ। ସେମାନେ ପଢ଼ି ପାରବେ, ସୁବିଧାରେ ରହି ପାରବେ ବି, ଚଲି ବି ପାରବେ। ସେଟା ଆମେ ସରକାରକେ ନିବେଦନ କରୁଛୁଁ। ହଁ, ତାଙ୍କର ପରିବାର ଲୋକ ଅଛନ୍, ସମସ୍ତେ ଅଛନ୍, ତାଙ୍କର ସବୁ ପରିବାର ଅଛନ୍। ଦେଖିପାରୁଥିବେ, ପରିବାର ଲୋକ ବି ଇ ଜାଗାରେ ଅଛନ୍ ତାଙ୍କର ସାଙ୍ଗେ। କି କାଣା ଆପଣ ଦାବି କାଣା କରୁଛନ୍? ସାର୍, ମୋର୍ ଦାବି ଏଇଟା ଯେ ମୋର୍ ତିନି ତିନିଟା ବହେନ୍ ଅଛନ୍, ମୁଇଁ ତାଙ୍କର ବଡ଼ ଝି। ହଁ, ମୋର୍ ବାପା, ମୁଇଁ ତାଙ୍କର ବଡ଼ ଝି। ଆମେ ସବୁ ଚାରି ବହନୀ, ଆମର ତିନିଟା ବହିନୀ ଅଛନ୍, ମୋର୍ ବାପା, ମୋର୍ ମା ଅଛେ, ମୋର୍ ଜେଜେ ବାପା, ଜେଜେ ମା ଅଛନ୍। ମୋର୍ ବାପା ଜଣେ ଥିଲେ ଘରେ କମାବାର୍ ଲୋକ୍। ମୋର୍ ବହେନ୍ ଫାର୍ଷ୍ଟ କ୍ଲାସ୍ +2ରେ ପାସ୍ କରିଛେ, ଏବେ +3 ଜଏନ୍ ହେଇଥିତା। ମୋର୍ ବାପା ପଲେଇ ଗଲେ, ମୋର୍ ବହେନ୍ କେ କିଏ ପାଠ ପଢ଼ାବା ଆଗକେ? ତ ସେଟା ଆମର୍ ଦାବି। ମୋର୍ ମାର ଖର୍ଚ୍ଚ କିଏ ଦେବା? ଆମର୍ ପୁଅ ନାଇଁ କି ମୋର୍ ବାପାର ପୁଅ ନାଇଁ। ଆମର୍ ପୁଅ ଥିଲେ ସିନା ମୋର୍ ବାପା, ମୋର୍ ମା କେ କମେଇକିନା ପୁଷିଥିତା। ତ ଏବେ ମୋର୍ ବହେନ୍ ମାନଙ୍କର ଫ୍ୟୁଚର ପୁରା, ମାନେ ତାଙ୍କର ପଢା ଲିଖା ସବୁ ଖର୍ଚ୍ଚ ସରକାର ଉଠଉ। ଆଉ ପ୍ଲସ୍ ମୋର୍ ବହେନ୍ କେ ସରକାରୀ ଚାକିରି ବି ଦଉ, ଯେନ୍ତା କି ସେ ଚାରି ମାନେ କେତେ ଭଉଣୀ? ଚାରି ଭଉଣୀ। ଆପଣ ବଡ ଭଉଣୀ? ବଡ, ହଁ। ଦେଖିପାରୁଥିବେ, ଆଜ୍ଞା ମାନଙ୍କର ଯେନ୍ ଦାବିଟା ରହିଛେ କି ସେ ତାଙ୍କର ଚାରି ଭଉଣୀ ଅଛନ୍, ନିହାତି ଭାବରେ ପ୍ରଶାସନ ତରଫରୁ ତାଙ୍କୁ ସାହାଯ୍ୟ ମିଲବାର କଥା। ଇଆଡ଼େ ଦେଖିପାରୁଥିବେ, ସେ କହବାର ଅବସ୍ଥାରେ ନାଇଁନ ସେ। ହଁ। ଏକ, ଦୁଇ, ତିନି, ଚାର୍ ଜଣ ଅଛନ୍। ଆର୍ ହେନୁ ଏକ୍ସିଡେଣ୍ଟ ଯେତେବେଲେ ହେଲା, କେତେବେଲେ ଦେଖ, ରାସ୍ତାଘାଟ ତ ସବୁବେଲେ ହଉଛେ, ଠିକ୍ ଅଛେ, ବାକି ଦେଖିକରି ଚଲଉଛନ୍ ବି, ନେଇ ଦେଖିକରି ବି ଚଲଉଛନ୍। ବାକି ଯେନ୍ ଇ ଅବସ୍ଥା ହେଲା, ସବୁ ତ ଇମାନେ ଭୁଗଲେ। କି ମୁଇଁ ସରକାରକେ ଦାବି କରବା ଲାଗି ଚାହୁଁଛେ ଯେ ଇମାନଙ୍କର ସବୁ ଖର୍ଚ୍ଚା ଉଠଉନ୍, ପୁରା ଉଠଉନ୍। ଆର୍ ଯେ ଯଦି ଏବେ ଏଛେନ୍ ପଢୁଛେ ଇଏ, ଇତା ଲାଗି ବି ସରକାରୀ ନୌକରି ବି ଦଉନ୍, ଆର୍ ଇତାକୁ ସବ୍ ପରିବାରକେ ସବ୍ ପୁରା ଏକଜୁଟ କରି କରି ଭଲସେ ରଖୁନ୍। ଆପଣମାନେ ଇହାଦେ ଦାବି କରୁଛନ୍, ଇହାଦେ ରାସ୍ତା ବି ରୋକ କରିଛନ୍, ପୋଲିସ ପ୍ରଶାସନ ବି ଇହାଦେ ଆସିକରି ପହଞ୍ଚିଛନ୍। କେତେବେଲେ ତକ୍ ଇଟା ରାସ୍ତା ରୋକ କରବେ, କାଣା? ସରକାର ଯଦି ଆମର୍ ଲାଗି ସବୁ କମ୍ପ୍ରମାଇଜ କରବା, ତ ଆମେ ଛାଡ଼ିଦେମୁ, ହେଲା। ସରକାର ଯଦି ଆମର୍ ଲାଗି ସବୁ ସୁବିଧା କରିଦେବା ବୋଲେ ଆମେ ଛାଡ଼ିଦେମୁ। ଆର୍ ଇମାନଙ୍କୁ ବି ଏତେ ଖରାରେ ରଖିଛନ୍, ଇମାନଙ୍କର ବି ଜର ବେମାର ବାଧ୍ୟ ହେବା, ଦେଖୁଥିବେ, ସବେ କାନ୍ଦୁଛନ୍ ଏବସେନ୍। ଇଟା ବି ସରକାର ବି ଦେଖୁନ୍ ଆର୍ ସରକାରକେ ବି ଜଣଉନ୍ ଯେ ଏନ୍ତା ଏନ୍ତା ଅବସ୍ଥା ହଉଛେ, ଆର୍ ଇମାନଙ୍କୁ ସହଯୋଗ କରୁନ୍। ନିହାତି ଭାବରେ ଦେଖୁନ୍ କି କାଁ ବୋଇଲେ? ସାର୍, ଦେଖୁନ୍। ରାସ୍ତାରେ ଟିକେ ହମ୍ପସ ଦଉନ୍, ଇ ରାସ୍ତାରେ ସିଧା ମେନ୍ ରୋଡ ଅଛେ। ଆଜି ମୋର୍ ଦାଦା ହେଲା ସାର୍, କାଲକେ ଆର୍ ବି କିଏ ହେବା, ହେଥିଲାଗି ମୁଇଁ ଦାବି କରୁଛେଁ ଯେ ସରକାରକେ ଇ ରାସ୍ତାରେ ହମ୍ପସ ହଉ। ଆର୍ ଇମାନଙ୍କର ସୁବିଧା ସୁଯୋଗ ସବୁ କିଛି ହଉ, ସବୁ ସୁବିଧା ହଉ। ମୋର୍ ଭାଉଜ କିଛି କେନ୍ ଆଡ଼େ କାମ୍ ନାଇଁ ଯାଇ ପାରନ୍, କିଛି କରି ନାଇଁ ପାରନ୍। ମୋର୍ ଭାଞ୍ଜି ମାନେ ହେଟା ପଢୁଛନ୍, ତାକର ସବୁ କିଛି ସୁବିଧା କରୁନ୍ ସରକାର, ମୋର୍ ହେତେ ଅନୁରୋଧ, ସବୁ କିଛି ତାକର ହଉ। ଦେଖିପାରୁଥିବେ, ଏଇଟା ଆମେ ଆପଣମାନକେ ଦେଖଉଛୁଁ NH 26 ନମ୍ବର ଜାତୀୟ ରାଜପଥର ଦୃଶ୍ୟ। ଏଇ ଜାଗାରେ ଇହାଦେ ରାସ୍ତା ବ୍ଲକ କରିଛନ୍। ଯେନ୍ ଆକ୍ସିଡେଣ୍ଟରୁ ଜଣେକର ଏନ ଜୀବନ ପଲେଇଗଲା, ସେ ଜୀବନର କ୍ଷତିପୂରଣ ଦାବିରେ ଇହାଦେ ରାସ୍ତା ରୋକ କରିଛନ୍। ଦେଖିପାରୁଥିବେ, ପୋଲିସ ପ୍ରଶାସନ ବି ଇନକେ ଆସିକରି ପହଞ୍ଚିଛନ୍। ପୋଲିସ ଗାଡ଼ି ବି ସିଆଡ଼େ ଅଛେ, ପୋଲିସ ଗାଡ଼ି ଇଆଡ଼କେ ଆସି ନି ପାରଲା, କାଏଁ କି ସେ ଜାଗାରେ ରାସ୍ତା ବ୍ଲକ କରିକି ରଖିଛନ୍। ଦେଖୁନ୍, ଜଣେକର ଜୀବନ ଚାଲି ଯାଇଛେ ଇହାଦେ, ଆଉ ସମସ୍ତେ କିଛି ଦାବି ପୂରଣ କରୁଛନ୍, ଦାବି କ୍ଷତି ତାଙ୍କର କେନ୍ତା କରି କ୍ଷତି ପୂରଣ ହେବା, ସେଥିଲାଗି ସେମାନେ ଇ ଜାଗାରେ ରାସ୍ତା ରୋକ କରିକିରି କରୁଛନ୍। ନିହାତି ଭାବରେ ପ୍ରଶାସନକେ ବି ଆମେ ଅନୁରୋଧ କରମୁ କି ଯେତ୍କି ମାତ୍ରାରେ ହଉଛେ ସେମାନଙ୍କୁ ସାହାଯ୍ୟ କରବାର କଥା, କାଏଁ କି ଜଣେକର ଘରେ କମାନି କରବାର ଲୋକ ଜଣେ ଥିଲେ, ଯଦି ସେ ଜଣେ ଯଦି ଚାଲିଯିବା ବୋଇଲେ ଘର ଲୋକଙ୍କୁ ବହୁତ ଅସୁବିଧା ହେସି, ସେଟା ବି ସମସ୍ତେ ଜାନିଛନ୍। ଆଉ ସେଥିଲାଗି ପ୍ରଶାସନକୁ ବି ଅନୁରୋଧ କରମୁ, ସେହି ଆଜ୍ଞା ମାନେ ଟିକେ କେନ୍ତା କରି ଏମାନଙ୍କର କ୍ଷତିପୂରଣ ହେବା, କେନ୍ତା କରି ଏମାନଙ୍କର ସବୁ ଠିକ୍ ଠାକରେ ଚାଲବା, ସେ ଉପରେ ଟିକେ ଦୃଷ୍ଟି ଦେବେ। ଇନ କିଛି ଜନତା ବି ଅଛନ୍, ଜନତାର ସାଙ୍ଗେ ଆମେ କଥା ହେମା। ଜନତା ଇନ କିଏ କିଛି କହବାର୍ ଲାଗି ଚାହେଁବେ କି କାଁ ହେଲା ଯେ ଇ ଦୁର୍ଘଟଣା ହେଇଗଲା, କି ଇନ କିଛି ଅବ୍ୟବସ୍ଥା ଲାଗି କି କାଣା? ହେଁ? କାଣା ହେଲା? ଇନେ ଆକ୍ଚୁଆଲି ଏଡ଼େ ବଡ଼ ଛକଟେ ଅଛେ, ଲାଇଟ୍‌ର ସୁବିଧା ହେବାର କଥା, ହମ୍ପସ ହେବାର କଥା, ଯେନ୍ ବେପୁରିଆ ଗାଡ଼ି ଚାଲୁଛନ୍, ପୋଲିସ କିଛି ପେଟ୍ରୋଲିଂ କରବାର କଥା। ଇ ରାସ୍ତାରେ ଆମର ଠେଣ୍ଡ ହଉଛେ, ସେଟା ବି ହେବାର କଥା। ପୁଇଁତଲା ପୋଲିସକେ ଲେଖିକରି ବି ଦିଆ ହଉଛେ, କେସ୍ ବି ହଉଛେ, ଠେଣ୍ଡ ବି ଚାଲିଛେ। ଇନେ ମଦ ପିଇକରି ଗାଡ଼ି ବି ଏନ୍ତା ବେପୁରିଆ ଚାଲୁଛନ୍। ହମ୍ପସ ହେବାର କଥା, ଲାଇଟ୍ ହେବାର କଥା, ଆଉ ପୋଲିସ ପେଟ୍ରୋଲିଂ ହେବାର କଥା। ଏତ୍କି ଆମର ଡିମାଣ୍ଡ। ଦେଖିପାରୁଥିବେ, ଗୁଟେ ଘଟଣା ଯେତେବେଲେ ଘଟି ଯାସି, ସେତେବେଲେ ଆଉ ଗୁଟେ କଥା, ଆଉ ଗୁଟେ କଥା ସାମ୍ନାକେ ଆସି। ଇହାଦେ ଯେନ୍ତା ଏନ ଗୁଟେ ଅଘଟଣାଟେ ଘଟିଗଲା, ସେଥିଲାଗି ଆଉ ଯେନ୍ କଥା ମାନେ ଆସୁଛେ, ପୋଲିସ ପେଟ୍ରୋଲିଂ ଇ ଜାଗାରେ କମ୍ ହଉଛେ। ବିଲକୁଲ ନାଇଁ। ହେଁ? ପୋଲିସ ପେଟ୍ରୋଲିଂ ବିଲକୁଲ ନାଇଁ ହେବାର। ବହୁତ ଥର ଠେଣ୍ଡ ହେଲାନ, କେସ୍ ବି ଦିଆ ହେଲାନ, କେସ୍ ବି ପୁଇଁତଲାରେ ଅଛେ। ଚୋରି ବି ହଉଛେ ଇନେ, ପୋଲିସ ପେଟ୍ରୋଲିଂ ନାଇଁ ହେବାର। ଇନେ ହମ୍ପସ ହେବାର କଥା। ଇଟା ଯେହେତୁ ବଡ଼ ଛକ ଅଛେ, ସ୍କୁଲ ଛୁଆ ମାନେ ଛତାମୁଖନା ସ୍କୁଲକେ ଯାଉଛନ୍ ପଢି, ଇନେ ହମ୍ପସ ହେବାର କଥା 8-10ଟା, ଯାତାୟାତ ସବୁବେଲେ କରୁଛନ୍, କିନ୍ତୁ ବିଲକୁଲ ଅବ୍ୟବସ୍ଥା। ସରକାରର ଲାଇକ୍ ସରକାର କିଛି ଇନେ ସୁବିଧା ନାଇଁ କରବାର। ଦେଖିପାରୁଥିବେ, ପୋଲିସ ପ୍ରଶାସନ ବି ଆସିକିରି ପହଞ୍ଚିଛନ୍, ଆଉ ଆଜ୍ଞା ମାନେ ସେ ତାଙ୍କୁ କହିଛନ୍ ବି, ଆଉ ଇହାଦେ ବି ସେ ଆଜ୍ଞା ମାନେ ଅଛନ୍, ଶୁନୁଛନ୍ ସବୁ କଥା କି ଇ ଜାଗାରେ ପୋଲିସ ପେଟ୍ରୋଲିଂର କମି ରହୁଛି, ଇ ଜାଗାରେ ମଦ୍ୟପ ମାନେ ଆସିକିରି ମଦ ପିଇକିରି ଜୋର ସ୍ପିଡରେ ଗାଡ଼ି ଚଲଉଛନ୍, ଯେନ୍ ଅଭିଯୋଗ କି ଇହାଦେ ଇ ମାନେ ଜନତା କରୁଛନ୍, ଇ ଅଞ୍ଚଳର ଜନତା ମାନେ କରୁଛନ୍। ଇ ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୁଁ ସମୀର।